Audio Jungle. Audio Jungle. So, hello everyone, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛ? I Hope ସଭେ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ। ତ ଇଟା ମୁଇଁ ସକାଲୁ ସକାଲୁ ବନଉଥିଲି ପକୋଡ଼ି। କଲେଜ୍ ଯିବାର ଥିଲା ତ ହେଥିଲାଗି ନାସ୍ତା ଲାଗି ପକୋଡ଼ି ବନଉଥିଲି। ସକାଲୁ ସକାଲୁ ଭାତ୍ ବି ତ ଖାଇ ଭଲ୍ ନାଇଁ ଲାଗେ ନା, ଅଧା ଘଣ୍ଟା ଗାଡ଼ିରେ ଟ୍ରାଭେଲ୍ କରବ ଫିର୍ ତ କେନ୍ତା ଗୁଟେ ଲାଗ୍ସି। ତ ହେଥିଲାଗି ହାଲକା ଫୁଲକା ହି ଖାଏସି ମୁଇଁ ଆଜିସି। ତ ଭିଡ଼ିଓ ତ ମୁଇଁ ଅପଲୋଡ଼ କରବି ଡେଲି ଭାବସିଁ, ବଟ୍ ଟାଇମ୍ ନି ମିଲେ, କଲେଜ୍ ଲାଗ୍ସି, ଘରେ ବି କାମ୍। ତ ଫିର୍ ବି ଟ୍ରାଏ କରୁଛେଁ, ହପ୍ତେରେ ଦୁଇ ତିନିଟା ଭିଡ଼ିଓ ତ ଯେନ୍ତା ବି ଛାଡ଼ବି। ଆଉ ମୋର୍ ପକୋଡ଼ିଟା ବନଉଥିଲି, ଲାଲ୍ ହେବାର୍ ତକ୍ ଏଟା ଫ୍ରାଏ କରଲି। ଆଉ ଇଟା ହେଇଯାଇଥିଲାନ ଫିଲହାଲ୍ ତ। ତ ଇଟା ବହରି ବୁହୁରା ପକାଲି। ଆଉ ମୁଇଁ ଇଟା, ମୋର୍ ମା ବହରି ଦେଇଥିଲେ କହ ଲାଲ୍ ଚାହା ଆଉ ଚଟନି। ଆଉ ମୁଇଁ ବନେଇଥିଲି ପକୋଡ଼ି, ଖାଇଲି, ହେତ୍କି ତ ନି ଖାଇ କହ, ଅଧା ଖାଇଲି। ତ ଏଟା ମୁଇଁ ହେମଲତା ଆସିଥିଲୁ ଟିକେ ସାଇନ୍ସ ବ୍ଲକ୍ ଆଡ଼େ, କାମ୍ ଥିଲା ତ। ଆଉ କିଛି ଏନ୍ତା ଅଛି ଦେଖ କଲେଜ। ଇଟା ଆମର୍ କ୍ଲାସ୍ ସରିଥିଲା, ଆମେ ଭିଡ଼ିଓ ବନଉଛେଁ। କ୍ଲାସ୍ ଗଲା ବେଲେ ତ ହରବରି ତରବରି ଯିବ, କ୍ଲାସ୍ କରବ, କେତେ ଖଣ୍ ଭିଡ଼ିଓ ବନାବ, ସୋ ହେଥିର୍ ଲାଗି। ତ ଆମର୍ ଛୁଟି ହେଇଯାଇଥିଲା ନ। ଇଟା ସୋନାଲି, ତନୁଜା। ଆଉ ଆମର୍ ଗେଟ୍ ଢୁକବ କି ଭିତରେ କିଛି ଏନ୍ତା ଅଛି କଲେଜର। ଆଉ ମୋର୍ ବସ୍ ଟାଇମ୍ ଥିଲା 2:10ରେ, ତ ଟାଇମ୍ ନି ହେଇଥିଲା, 10 ମିନିଟ୍ କେତେ ଥିଲା ଏନ୍ତା। ତ ଭୋକ୍ ବି ଲାଗିଥିଲା ନ, ଆମେ ଟିକେ ଯାଇଥିଲୁ ଖାଇବାର୍ ଲାଗି କହ। ଆଉ ଏଇଟା ଆମର୍ ଚୁମକି, ଆଉ ଆମେ ଆସିଥିଲୁ ଚାଉମିନ୍ ଖାଇବାର୍ ଲାଗି କହ। ଫିର୍ ଠିକ୍ ଟାଇମ୍ରେ ମୋର୍ ବସ୍ ପଲେଇ ଆଇଲା, ତ ଆମେ ପାର୍ସଲ୍ ହି କରି ପକାଲୁ। ଆଉ ସେମାନେ ଚେମ୍ବର ଥି ରହେସନ୍ ନା, ତ ତାମାନେ ଗଲେ ଚେମ୍ବର, ଆମେ ପଲେଇ ଆସଲି ଘରକେ। ତ ଏଇଟା ମୋର୍ ବସ୍ ଆସି ଯାଇଥିଲା ନ, ଏଇଟା ହସ୍ପିଟାଲ ଛକ୍, ଆଉ ଏଇଟା ସୁନ୍ଦରଗଡ଼ ବ୍ରିଜ୍। ଦେଖ, ଏନ୍ତା ପାଏନ୍ ନା ମତେ ବହୁତ ଡର ଲାଗ୍ସି, ପୁରା ପଡ଼ି ହେବି ଲେଖେ ଲାଗ୍ସି। ଆଉ ବାଦଲ ଦେଖ, ଏଖେନ୍ ଦିନ ବର୍ଷା ହେଇଯିବା ଲେଖେ କଲିଆ କରିଦେଇଥିଲା। ସୋ ମୁଇଁ ଘର୍ ପହଞ୍ଚି ଯାଇଥିଲି। ଏଇଟା ଚାଉମିନ୍ ସେ ପାର୍ସଲ୍ ଆନି ଯାଇଥିଲି। ଆଉ ଚାଉମିନ୍ ସାଙ୍ଗେ କିଏ କିଏ ଭାତ୍ ଖାଏସ କାଏଁ, ମତେ କମେଣ୍ଟରେ କହେବ ତ। ତ ସନ୍ଧ୍ୟାରେ ଥିଲା ବଡ଼ର ବର୍ଥଡେ, ତ ଡାକିଥିଲେ ତ ଯାଇଥିଲୁ। ତ ଏନେ ଛୋଟଟା ସେଲିବ୍ରେସନ୍ କଲା ବାଦ, ହେନ୍ତା ଆଉ କିଛି ଭିଡ଼ିଓ ନି ବନେଇ, ତ ଏନେ ଖାଇକି ଯାଇଥିଲି, ତ ଖାଇ ଖୁଆ ଆସ୍ଲୁ। ଆଉ ତ ଆଜିର୍ ଭିଡ଼ିଓ ଏତ୍କି ନ ଥିଲା, ବହୁତ ଛୋଟଟା ହେଇଥିଲା କହ, ବଟ୍ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରବ। Thank you, bye.